ନମସ୍କାର, ଜୁହାର। ଇ ଚ୍ୟାନେଲର ଫେର୍ ଗୁଟେ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ସକାଲ ହେଇଛେ ଆଉ ମୁଇଁ ଇହାଦେ ଜଲଖିଆ ବନାବାର୍ ଲାଗି ଆସିଛେଁ। ତ ଜଲଖିଆରେ ମୁଇଁ ସିମେଇ ଉପମା ବନାମି। ସିମେଇ ଉପମାର ରେସିପିଟା ମୁଇଁ ଓଡ଼ିଆ ଚ୍ୟାନେଲରେ ଛାଡ଼ିଥିଲି, ବହୁତ ଜଣକୁ ଭଲ୍ ଲାଗିଥିଲା ଆଉ ବହୁତ ଜଣ ଟ୍ରାଏ ବି କରିଥିଲେ ଘରେ ଆଉ ମତେ କହିଲେ ଯେ ବହୁତ ଭଲ୍ ଲାଗଲା, ବନେଇଥିଲୁ ଘରେ, ସଭେ ପସନ୍ଦ କଲେ ବୋଲିକିରି। ମତେ ଆପଣମାନଙ୍କର ଫିଡ଼ବ୍ୟାକ୍ ଶୁନଲେ ବହୁତ ଖୁସି ଲାଗ୍ସି, ତ ଫିଡ଼ବ୍ୟାକ୍ ଦେବାର୍ଥି ବି କଞ୍ଜୁସି କେଭେ ବି ନାଇଁ କରବେ। ସକାଲ ପାଇଲେ କି ଆମର୍ ହାଉସ୍ ୱାଇଫ୍ ମାନଙ୍କର ଖାଲି ଗୁଟେ ଚିନ୍ତା ଯେ ମୁଇଁ କାଣା ରାନ୍ଧମି। ମନେକର ବ୍ରେକଫାଷ୍ଟର କଥା ଆମେ ଡିସାଇଡ଼୍ ବି କରିଦେଲୁ, ଲଞ୍ଚ ବେଲକେ ଆମକୁ ଲାଗ୍ସି ଯେ କେଁ ତୁନ୍ ରାନ୍ଧମୁ, କେଁ ତରକାରୀ ରାନ୍ଧମୁ, କେନ୍ତା କରମୁ। ଭାତ୍ ଦାଲଟା ତ ଫିକ୍ସ ଥିସି, କିନ୍ତୁ ତରକାରୀ ହେଲେ ଟିକେ ବହୁତ ଭାବବାର୍‌କେ ପଡ଼୍ସି। କେନ୍ସି ବି ତରକାରୀ, ଭଜା, ଶାଗ୍ ଯାହା ବି କରୁଁ, ତାର୍ ସାଙ୍ଗେ ଆମକୁ ବ୍ରେକଫାଷ୍ଟ କି ଜଲଖିଆ ଯାଣା ବି ଆମେ କହୁଁ, ସେଟାକେ ବି ବହୁତ ଭାବବାର୍ ଲାଗି ପଡ଼୍ସି ଯେ କାଣା ବନାମୁ। ଦେଖୁନ୍, ଯେ ସିମେଇ ପକେଇଥିଲି, ହେଟା ତ ଟିକେ କଲର୍ ଚେଞ୍ଜ ହେଇଗଲା, ଲାଲ୍ ଲାଲ୍ ହେଇଗଲା ବେଲେ ତାପରେ ହେଟାକେ ବାହାର କରିଦେଲି ଆଉ କଢ଼େଇ ଫେର୍ ଗରମ କରିକରି ହେଥିରେ ତେଲ୍ ପକଉଛେଁ। ତ ମୁଇଁ କହୁଥିଲି, ଆମକୁ ବହୁତ ଟେନସନ୍ ହେଇଯାଏସି। ଗୁଟେ ପ୍ରକାର ବ୍ରେକଫାଷ୍ଟ ବନେଇକରି ଖୁଏଇକରି ଆମକୁ ଭଲ୍ ନାଇଁ ଲାଗେ। ଆମେ ଚାହେଁସୁଁ ଯେ ଆମର୍ ଘରର୍ ଲୋକ୍ ପ୍ରକାର ପ୍ରକାର ଜଲଖିଆ ଖାଉନ୍ ଆଉ ତାଙ୍କୁ ଭଲ୍ ଲାଗେ। ଆଉ କାହାକୁ ବି ଗୁଟେ ଜଲଖିଆ ବାରମ୍ବାର ଦଉଥିଲେ ବିରକ୍ତ ଲାଗ୍ସି। ମୁଇଁ ମୋର୍ ଶାଶୁ ଘରେ ବି ସଭେ ଟିକେ ଖାଇବାର୍‌କେ ନେଇକରି ବହୁତ ଚୁଜିଆନ୍, ମୋର୍ ମା ଘରେ ବି ସଭେ ଖାଇବାର୍‌କେ ନେଇକରି ବହୁତ ଚୁଜିଆନ୍। ବେଲେ ମୁଇଁ ଟିକେ ସବୁବେଲେ ଅଲଗା ଅଲଗା ଚେଷ୍ଟା କରୁଥିସି। ମୋର୍ ହଜବେଣ୍ଡ କିଛି ନାଇଁ ହେଲେ ତାଙ୍କୁ ଚୁଡ଼ା ଉପମା ଚଲି ଯାଏସି, କିନ୍ତୁ ଫେର୍ ବି 2 ଦିନେ 3 ଦିନେ ଥରେ ଟିକେ ଅଲଗା ଅଲଗା ଜଲଖିଆ ହିଁ ତାଙ୍କୁ ଭଲ୍ ଲାଗ୍ସି। ଦେଖୁନ୍, ଯେନ୍ ତେଲ୍ ପକେଇଥିଲି, ଏଥିରେ ସୁରଷ ପକାଲି। ସୁରଷ ଟିକେ ଫୁଟିଗଲା ପରେ ପିଆଜ୍, ମେସିଙ୍ଗା ପତର୍, କଞ୍ଚା ମିର୍ଚା ଇଟା ପକେଇକରି ତାକେ ଲାଲ୍ ହେବାର୍ ତକ୍ ଭାଜିଦେଲି। ତାରପରେ ଏଥିରେ ସବୁ ପରିବା ପକଉଛେଁ। ପରିବାରେ ମୁଇଁ ନେଇଛେଁ ଫୁଲକୁବି, ଗାଜର, ମଟର। ସିଜନ୍ ସରି ଆସ୍ଲାନ, ହେଥିର୍ଲାଗି ଫୁଲକୁବି, ମଟର ଯାହା ହଉଛେ ଟିକେ କନଜ୍ୟୁମ୍ କରିଦଉଛୁଁ। ଆଉ ଏତେ ବି ଫୁଲକୁବିର ଟେଷ୍ଟ ଇହାଦେ ନାଇଁନ, କିନ୍ତୁ କେଭେ କେନ୍ତା ଚଲି ବି ଯାଉଛେ। ନୁନ୍ ପକେଇକରି ଇହାଦେ ତାକେ ଭାଜିଦେମି, ଟିକେ ସିଝି ଯିବାର୍ ତକ୍ ଢାପି ଢାପି ତାକେ ମୁଇଁ ଭାଜ୍ମି। ଫୁଲକୁବି ଆଉ ପରିବା ସବୁ ତ ଭାଜି ତ ହେଇଗଲା, କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ଲାଇନ୍ ବି ପଲେଇଗଲା ବେଲେ ଇଟା ଇନଭର୍ଟର ଲାଇଟ୍‌ରେ ସୁଟ୍ କରୁଛେଁ। ଇହାଦେ ଏଥିରେ ମୁଇଁ କ୍ୟାପ୍ସିକମ୍ ମାନେ ସିମଲା ମିର୍ଚା ଆଉ ପାତଲଘଣ୍ଟା ପକାମି ଛୋଟ ଛୋଟ କରି କାଟିକରି। ପାତଲଘଣ୍ଟା ପକାବା ନିହାତି ଜରୁରୀ ଏ, ଟିକେ ଖଟା ମିଠା ଟେଷ୍ଟ ଆଏସି। ଆଉ ହେଇ ଖୁସିରେ ଦେଖୁନ୍, ଲାଇନ୍ ବି ପଲେଇ ଆସ୍ଲା ବେଲେ, ଆଉ କ୍ୟାପ୍ସିକମ୍ ବି ଲାଷ୍ଟକେ ପକାଲି, ମାନେ ସିମଲା ମିର୍ଚା, ଯେ ଟିକେ ତାର୍ ବାସ୍ନାଟା ଆଏବା, ବାସ୍ନା ଟିକେ ଆଏଲେ ଭଲ୍ ଲାଗ୍ସି ସିମଲା ମିର୍ଚାର। ଇହାଦେ ହଲ୍ଦି ବି ପକେଇଦେଲି। ଆଉ ଇହାଦେ ଇଟା ଆଉ ଟିକେ ଭଲସେ ମିକ୍ସ କରିଦେମି, ଘାଣ୍ଟି ଦେମି। ତାରପରେ ଆଉ ଟିକେ ହଲ୍ଦିର ଯେନ୍ ସ୍ମେଲଟା ପଲେଇଯିବା ଆଉ ଯେନ୍ ଆମର୍ ଯେନ୍ ପାତଲଘଣ୍ଟା ପକେଇଛେଁ, ହେଟା ଯଦି ଟିକେ ବିଲ୍ଲା ବିଲ୍ଲା ବାଗିର୍ ହେଇଯିବା, ବିଲିଯିବା ବେଲେ ତାରପରେ ବାକି ଜିନିଷ୍ ମାନେ ପକାମି। ଇହାଦେ ମୁଇଁ ଗୋଲମରିଚ ପାଉଡର ବି ପକଉଛେଁ। ଆଜକା ଟିକେ ଅଲଗା ଟେଷ୍ଟ ବନାମି, ହେଥିର୍ଲାଗି ଗୋଲମରିଚ ପାଉଡର ପକଉଛେଁ। ଆପଣ ଯଦି ଗୋଲମରିଚ ପାଉଡର ପସନ୍ଦ ନା କରନ୍ ବେଲେ ନା ପକାଲେ ବି ଚଲବା। ଆଉ ଇହାଦେ ଆଉ ଟିକେ ଘାଣ୍ଟି ଦେସି ମୁଇଁ। ଯାହା ବି ଆମେ ହଲ୍ଦି ମସଲା ପକେଇଥିଲା, ହେଟା ଭାଜି ହେଇଗଲା ଭଲସେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ପାତଲଘଣ୍ଟା ପକେଇଥିଲା, ହେଟା ବି ଟିକେ ଟିକେ ବେଲି ବେଲି ଗଲାନ, ବେଶୀ ନା ବେଲି, ବେଶୀ ବେଲିଲେ ବି ଖଟା ବାଗିର୍ ହେଇଯିବା, ନା ଭଲ୍ ଲାଗେ, ମୁହଁକେ ନା ଆସେ ତାର୍ ପଲ୍ପ ମାନେ। ଇହାଦେ ଏଥିରେ ଭାଜି କରି ଯେନ୍ ସିମେଇ ରଖିଥିଲି, ହେଟାକେ ପକେଇଦେମି। ଆଉ ହେ ଆର ସାଇଡ଼୍‌ରେ ଆପଣମାନେ ଦେଖୁଥିବେ, ଗୁରସ୍ ଫୁଟେଇଛେଁ, ହେଥିରେ ଚାହା ବନାମି, କପେ ଗୁରସ୍ ହଜବେଣ୍ଡ ଲାଗି। ମୁଇଁ ତ ଚା ଚୁଆ ନାଇଁ ପିଏଁ। ଏଟାକେ ଭଲ୍ ଭାବେ ମିକ୍ସ କରିଦେମି ଆଉ ତାରପରେ ଏଥିରେ ମୁଇଁ ପାଏନ୍ ଦେମି। ଇହାଦେ ଏଥିରେ ମୁଇଁ 2 ଚାମଚ ଚିନି ପକାମି। ଚିନି ପକାଲେ କାଣା ହେବା, ଆମେ ଏଥିରେ ପାତଲଘଣ୍ଟା ପକେଇଥିଲା, ଆଉ ସେଟା କାଣା ହେବା, ଟିକେ ମିଠା ଟେଷ୍ଟ ଆସ୍ବା। ନୁନ୍ ବି ପକାଲି, ଆପଣମାନେ ଦେଖିଥିବେ, ଆଗରୁ ପରିବାରେ ନୁନ୍ ଦେଇଥିଲି ବୋଲିକି ଇହାଦେ ଟିକେ ବାଗିର୍ ପକାଲି। ଟିକେ ଖଟା ମିଠା ଟେଷ୍ଟ, ଟିକେ ନୁନିଆ ମିଠା ଟେଷ୍ଟ ଭଲ୍ ଲାଗ୍ସି ଆମର୍ ଘରେ ସମସ୍ତଙ୍କୁ। ଆପଣ ଚାହିଁଲେ ଚିନି ବି ସ୍କିପ୍ କରିପାରବେ। ଇହାଦେ ଏଥିରେ ଟିକେ ବାଗିର୍ ପାଏନ୍ ଦେଇକରି ଭଲସେ ଘାଣ୍ଟି ଦେମି, ତାରପରେ ଦରକାର ହେଲେ ଆଉ ଟିକେ ପାଏନ୍ ବି ଦେମି। ଇହାଦେ ଇଟାକେ ପୁରା ହାଇ ଫ୍ଲେମ୍‌ରେ ଏନ୍ତା ଫୁଟବାର୍ ଲାଗି ଛାଡ଼ିଦେମି ବେଲେ ସିମେଇଟା ଟିକେ ସଫ୍ଟ ହେଇ ଆସ୍ବା। ପାଏନ୍ ବି ଟିକେ ଏକ୍ସଟ୍ରା ଦେଲି ଦେଖୁନ୍। ତାପରେ ଅଲଗା ଆଡ଼େ କାଣା କାମ୍ ଅଛେ ଟିକେ ମୁଇଁ କରିଦେସି। ଇନ ଗୁଟେ ଚାଲନି ନେଇଛେଁ, ତିଆସି ଚନା ମୁଇଁ ବୁତରେଇଥିଲି, ଆଜି ଚନା ଭଜା କରମି। ହେଥିର୍ ଲାଗି ଇଟା ଚନାକେ ମୁଇଁ ଧୁଉଛେଁ। ଚନା ଭଜାର ରେସିପି ତ ବହୁତ ଥର କେନ୍ତା କରି ମୁଇଁ ଭାଜସି ଯେ ଓଡ଼ିଆ ଚ୍ୟାନେଲ୍ରେ ଛାଡ଼ିଥିଲି। ଯଦି ଆପଣମାନେ କହେବେ ବେଲେ ଇ ଚ୍ୟାନେଲ୍ରେ ବି ଛାଡ଼ିଦେମି। ମୋର୍ କୋସଲି ଭାଇ ବହେନ୍ ମାନେ ଦେଖୁଛନ୍ ତ ଭିଡ଼ିଓ, ଯଦି ରେସିପି ଜାନବାର୍ ଚାହୁଁଛନ୍ ବେଲେ ଦେଖୁନ୍, କଞ୍ଜୁସି ନାଇଁ କରବେ, କମେଣ୍ଟଟେ କରିଦେବେ, ହେଁ। ତ ଏଟାକେ ଛାନିକରି ରଖିଦେସି। ତାର୍ ସାଙ୍ଗେ ସାଙ୍ଗେ ମୁଇଁ ମୁଗ୍ ଆଉ ସେ କଲା ଚନା ବି ବତରେଇଥିଲି। ମୁଇଁ ଏଟାକେ ଗଜା କରିକରି ଖାଏସି, ମତେ ଭଲ୍ ଲାଗ୍ସି। ଏଟା ମୋର୍ ଭଲ୍ ଜଲଖିଆ, 2-3 ଦିନ ଚଲି ଯାଏସି ମୋର୍ ଥରେକେ ବତରେଇ ଦେଲେ। ବେଲେ ହେଟାକେ ବି ଇହାଦେ ଧୁଇଦେମି। ଇଟା ଧୁଇ ସାରଲା ପରେ ଇଟାକେ ଚାଲନି ତି ହିଁ ଢାପି କରି ରଖିଦେଇଥିମି, ଯେଟା ସନ୍ଧ୍ୟା ତକ୍ ଗଜା ବି ହେଇଯାଇଥିବା, ନା ତ ସକାଲେ ବି ଇଟାକେ ଖାଇପାରମି, ସକାଲ ତକ୍ ବି ଗଜା ହେଇଯିବା। ଏଟା ମୋର୍ 2 ଦିନରଟା ମୁଇଁ ବତରେଇ ଦେଇଛେଁ। ଇଆଡ଼େ ଦେଖୁନ୍, ଇଟା ପାଏନ୍ ଟିକେ ଟିକେ ଅଁଟି ଆସ୍ଲାନ, ଯେନ୍ ଆମେ ପକେଇଥିଲାଁ ଏଥିରେ ପାଏନ୍। ଆଉ ଟିକେ ଭଲସେ ଇଟା ଘାଣ୍ଟି ଦେମା ଟିକେ, ଆଉ ଟିକେ ଯେନ୍ତା ସୁଖା ଯିବା, ସୁଖା ସୁଖା ହେଇଯିବା, ହେ ହିସାବରେ ଘାଣ୍ଟମି। ପୁରା ବେଶୀ ବି ସୁଖା ନା କରେ, କେତେ ସୁଖା କରମି ହେଟା ଆପଣମାନେ ଆଗକେ ଦେଖୁନ୍, ଯେଟା ଖାଇଲା ବେଲେ ଭଲ୍ ଲାଗ୍ବା। ପୁରା ସୁଖା କରିଦେଲେ ସିମେଇ ଟିକେ ଚାବାର୍ ଲାଗି ପଡ଼୍ସି, ହାର୍ଡ଼ ଲାଗ୍ସି, ହେଥିଲାଗି ଟିକେ ଟିକେ ଆମକୁ ଜୁସି ଦରକାର। ହିଆଡ଼େ ଚା ବସେଇଥିଲି ବୋଲି କହୁଥିଲି, ହେଟା ଅଦା କୁରୁଛେଁ। ଅଦା ବାଲା ଚା ହଜବେଣ୍ଡକେ ଭଲ୍ ଲାଗ୍ସି। ସବୁବେଲେ ସେ ସକାଲେ ସନ୍ଧ୍ୟାରେ ଦୁଇ କପ୍ ହିଁ ପିସନ୍ ଚା, ଅଦା ବାଲା ହିଁ ପିସନ୍। ମୁଇଁ ତ ଚା ଚୁଆ ନାଇଁ ପିଏଁ, ମୁଇଁ ବାରମ୍ବାର କହୁଛେଁ, ଚା ଚୁଆ ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ଯେତେ ଥଣ୍ଡା ଲାଗୁଥିଲେ ବି ମୁଇଁ ଚା ନାଇଁ ପିଏଁ। ଇଟା ଦେଖୁନ୍, ଆମର୍ ଯେନ୍ ସିମେଇଟା ପକେଇଥିଲା, ଏଟା ସିଝି ଆସ୍ଲାନ, ତ ଇଟା ହେଇଗଲାନ। ପାଏନ୍ ବି ପୁରା ବେଶୀ ନା ଶୁଖି, ଟିକେ ଟିକେ ଜୁସି ଅଛେ। ଦେଖୁନ୍, ଏଥର ଗ୍ୟାସଟାକେ ବନ୍ଦ କରିକି ଏଟାକେ ମୁଇଁ ବାଢ଼ି କରି ଦେମି। ଚାଲୁନ୍, ବାଢ଼ି କରି ଦେଖଉଛେଁ ଏଟା କେତେ ଜୁସି ଅଛେ। ଆଉ ଇଆଡ଼େ ଚାଟା ବି ଇଆଡ଼େ ହାଇ ଫ୍ଲେମ୍ରେ ଟିକେ ପକେଇଦେସି, ସିଆଡ଼ର ଗ୍ୟାସଟା କମ୍ ଜଲୁଛେ। ଚାଲୁନ୍, ଏଟାକେ ବାଢ଼ି ଦେମା। ଦେଖୁନ୍, ମୋର୍ ଟେଷ୍ଟି ହେଲ୍ଦି ସିମେଇ ଉପମା ରେଡ଼ି ହେଇଗଲା। ସବୁ ପ୍ରକାର ଭେଜିଟେବଲ୍ ପକେଇଛେଁ, ବହୁତ ଟେଷ୍ଟି ଲାଗ୍ସି। ମେନଲି ଇଟା ଘିରେ କଲେ ଭଲ୍ ଲାଗ୍ସି, କିନ୍ତୁ ମୁଇଁ ସକାଲୁ ଆଜି ନୁହେଁ ଗାଧବାର୍ ତେଲ୍, ବେଲେ ପୂଜା ଘରକେ ଆଉ କିଚେନ୍ରେ ଘି ନାଇନ ବେଲେ ପୂଜା ଘରକେ ଆଉ ଘି ଆନି ଯିବାର୍ ଲାଗି ନା ଯାଇପାରଲି ତାମାନେ। ତ ହେଥିଲାଗି ଆଜି ତେଲ୍ରେ କରିଦେଇଛେଁ, କିନ୍ତୁ ଆପଣ ଯଦି କରବେ ବେଲେ ଘିରେ କରବେ। ତ ମୁଇଁ ଖାଇକରି ଆସୁଛେଁ, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ହାଇ, ତ ଆମେ ସବୁ କାମ୍ ସାରିକରି ଆସି ଯାଇଛୁ ଇଟା କରବାର୍ ଲାଗି। ମାନେ ମୋର୍ ହିନ୍ଦୀ ଚ୍ୟାନେଲ୍ରେ ଗୁଟେ ଅନବକ୍ସିଂ ବାକି ଥିଲା, ଯେନ୍ ଡ୍ରୋନ୍ର ଦେଖେଇଥିଲି, ଓଡ଼ିଆ ଚ୍ୟାନେଲ୍ରେ ଦେଖେଇଥିଲି କି ଡ୍ରୋନ୍ ଆଜି ଅନବକ୍ସିଂ ଚାଲିଛେ ବୋଲିକିରି, କିନ୍ତୁ ତାର୍ ରିଭ୍ୟୁ ଫିଭ୍ୟୁ ଆଉ ଡେମୋ ନାଇଁ ଦେଖେଇଥାଇ, ଯେନ୍ଟା କି ହିନ୍ଦୀ ଚ୍ୟାନେଲ୍ରେ ହେବା। ହେଥିଲାଗି ଆମେ ଗୁଟେ ଲୋକେସନ୍କୁ ଯାଇଛୁ, କେନୁ ଭଲସେ ବଢ଼ିଆ ସିନେମାଟିକ୍ ସଟ୍ ଆସବା ବୋଲିକିରି ଡ୍ରୋନ୍ରେ। ତ ଇଟା ଆସିଛୁ ଇନୁ ବା, ଇନୁ ଚାଲିଛେ ଇଟା ସବୁ ପ୍ରିପାରେସନ୍। ଦେଖୁଁ, ଇନୁ ଯଦି ଭଲ୍ ନାଇଁ ଆସଲା ବେଲେ ଆଉ ଗୁଟେ କେନକେ ଯିମା, କିନ୍ତୁ ଯିମା ହିଁ ଯିମା। ଆଉ ଗୁଟେ କଥା କହେମି ଯେ ଲଞ୍ଚ ନାଇଁ କରବାର୍ ତେଲ୍ ଆମେ, ଭୋକ୍ ବି ନାଇଁ ଲାଗବାର୍, ଆଉ ହେନ୍ତେ ବି ଥଣ୍ଡା ହେଇଥିଲା, ଦୁଇ ଜଣଙ୍କୁ ଥଣ୍ଡା ହେଇଥିଲା, ମତେ ତ ଛାଡ଼ିଗଲାନ, ତାଙ୍କର୍ ଚାଲିଛେ। ତ ଥଣ୍ଡା ହେଇଥିଲେ ଟିକେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ଘରକେ ଯାଇକରି ଲଞ୍ଚ ରୁଟିନ୍ ଦେଖାମି, ଆଉ ଇହାଦେ କେନ୍ତା କାଣା ସୁଟ୍ ଚାଲିଛେ ହେଟା ବି। ତ ଏଇଟା ଡ୍ରୋନ୍ଟା ଦିଶୁଥିବା ବି କି କାଣା ଯେ ମତେ ତ କିଛି ଦିଶବାର୍ ନାଇଁ, ଏଇଟା ଦିଶୁଛି କି ନାଇଁ ଦେଖିକିରି ଆପଣମାନେ କହେବେ। ଆଉ ବଢ଼ିଆ ସେ ଗୁଟେ ତାର୍ ଭଲ୍ ଭ୍ୟୁଟେ ବି ଦେଖାମି। ଇନୁକେ ଦେଖୁନ୍ କେତେ ବଢ଼ିଆ, ସବୁଆଡ଼େ ପୁରା ଶାଗୁଆ ଶାଗୁଆ ହେଇଛେ, ଚାଷ୍ ହେଇଛେ, ଆଉ ଟିକେ ଆଗକେ କେନାଲ ବି ଅଛେ। ତ କେନ୍ ଜାଗାରେ ଭଲ୍ ଆସବା ମୁଇଁ ଯାଇକିରି କହୁଛେଁ। ଆଉ ଏଇଟା ଦେଖୁନ୍। ଆଉ ହଜବେଣ୍ଡ ଅଛନ୍ ଇନୁ, ଅପରେଟ୍ କରୁଛନ୍। ମୁଇଁ ଟିକେ ସବୁଆଡ଼େ ବୁଲାବୁଲି କରସି, ଫେର୍ ଦେଖାମି କେନ୍ତା କେନ୍ତା ହେଇଛେ ଯେ, ହେଲା। ଏତ୍କି ଖରା ହଉଛେ ତ ମତେ ବିଲକୁଲ ଦିଶବାର୍ ବି ନାଇଁ, ଆଉ ତାର୍ ସାଉଣ୍ଡରୁ ଟିକେ ଟିକେ ଜାନି ପାରୁଛେ କି ଆସୁଛେ ବୋଲିକିନା। ଇଟା ନା ମୁଇଁ ପୋଜ୍ ଦଉଛେଁ ହେଲା, ଯେ ମୁଇଁ କେନ୍ତା ଦିସ୍ମି ଡ୍ରୋନ୍ରେ, ହେଥିର୍ଲାଗି ମୁଇଁ ଏନ୍ତା ଏନ୍ତା ହଉଛେଁ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାମି, ଇଥିରେ ଫେର୍ ଏଡିଟ୍ କରିକି ଦେଖାମି। ମୋର୍ ହାତ୍ଟା କ୍ୟାମେରା ନିକେ ଆସିଗଲା। ହେନୁ ସୁଟ୍ କରି ସାରଲା ପରେ ଆମେ ଇହାଦେ ଫ୍ୟାକ୍ଟ୍ରି ଯାଉଛୁଁ, ଆଉ କିଛି ଭଲ୍ ଭିଡ଼ିଓ ଆସ୍ବା କେଁ ବୋଲିକରି ଯାଉଛୁଁ, ଦେଖମୁ। ସେନ ଗୁଟେ ୟେଲୋ ବସ୍ଟେ ଦିଶୁଛେ ଦେଖୁନ୍। ହେ ୟେଲୋ ବସ୍ରେ ବସିକିରି ମୁଇଁ ଆଗ ଖେଦାପାଲି ଯାଉଥିଲି, 10 ଟଙ୍କା ନଉଥିଲା। ଗଭର୍ନମେଣ୍ଟ ପଲିଟେକ୍ନିକରେ ଉତରୁଥିଲି। କାଣା ଜର୍ଣ୍ଣି ଥିଲା, ତ ପୁରା ଜକା କୁଚା କି ପୁରା କଞ୍ଜେଷ୍ଟେଡ୍। ଆଉ ଉତରିଲା ବେଲେ ଉତରି ନା ହଉତେ, ଚଢ଼ଲା ବେଲେ ଚଢ଼ି ନା ହଉତେ, ଆଉ ସେ ବସ୍ର ସିଟ୍ ମାନେ ଯାହା ଥିବା। ସତ୍ କହେମି ବେଲେ, ଯେତେବେଲେ ମୁଇଁ ଜବ୍ କରୁଥିଲି, ହେତେବେଲେ ବସ୍ରେ ଜର୍ଣ୍ଣି ଏତେ ବି କିଛି ହେକ୍ଟିକ୍ ନାଇଁ ଥାଇ, ଯେତେବେଲେ ମୁଇଁ ଇନୁ ଖେଦାପାଲିରେ ଜବ୍ କରୁଥିଲି। କିନ୍ତୁ ଯେତେବେଲେ ମୁଇଁ ସମ୍ବଲପୁରରେ ଜବ୍ କରୁଥିଲି, ବସ୍ରେ ଯାନା କରୁଥିଲି, ବହୁତ ହେକ୍ଟିକ୍ ହଉଥିଲା, ବିଲକୁଲ ବି ଭଲ୍ ନାଇଁ ଲାଗୁଥାଇ। ତ ଯେନ୍ତା କି ମୁଇଁ କହିଲି, ଆମେ ଭଲ୍ ଲୋକେସନ୍ ଦେଖିକିରି ସୁଟ୍ କରବାର୍ ଲାଗି ଆସିଛୁଁ, ମାନେ ଡ୍ରୋନ୍ ଇଏ କରବାର୍ ଲାଗି ଆସିଛୁଁ, କିନ୍ତୁ ଭଲ୍ ଲୋକେସନ୍ ଆମକୁ ନାଇଁ ମିଲଲା। ସେଟା ବି ଭଲ୍ ଲାଗୁଥିଲା ସେ, ବାକି ଆଉ କିଛି ନୂଆ ଆମେ ଖୋଜୁଥିଲୁ, ଭଲ୍ ଏନ୍ତା ମାନେ ମନ୍ଦିର ଫନ୍ଦିର ଥିବା, ଟିକେ ପାର୍କ ଟାଇପ୍ର ଥିବା ବୋଇଲେ। ଆମେ ଏଇଟା ଫ୍ୟାକ୍ଟ୍ରି ଆସିଛୁଁ, ଦେଖିପାରୁଥିବେ, କିନ୍ତୁ ପାର୍କ ତ ବନ୍ଦ ଅଛେ ବହୁତ, 2 ବର୍ଷ ହେଇଯିବା କି 1.5 ବର୍ଷ ହେଇଯିବା ବୋଧେ ପାର୍କଟା ବନ୍ଦ ଅଛେ। ମନ୍ଦିର ବି ବନ୍ଦ ଅଛେ, ତ ଦ୍ୱିପହର ଟାଇମଟା ମନ୍ଦିର ବନ୍ଦ ଅଛେ। ବେଲେ ଦେଖୁଁ ଇନୁ କେନ୍ତା କାଣା ସଟ୍ ଆସୁଛେ, ତ ଆପଣମାନଙ୍କୁ ମୁଇଁ ସିଓର ଦେଖାମି। ଆଉ ଯଦି ଭିଡ଼ିଓ ଏବ୍ ତକ୍ ଲାଇକ୍ ନାଇଁ କରି ବେଲେ ଲାଇକ୍ କରିଦଉନ୍। ଏ ଦେଖୁନ୍, ଇଟା ଆମେ ଫ୍ୟାକ୍ଟ୍ରିକେ ଆସିଛୁଁ, ହେନୁ ମ୍ୟାଚ୍ ଚାଲିଛେ। ଇଟା ସେ ଫିଲ୍ଡ ଏ ଯେନ୍କେ ଆମେ ଭିଡ଼ିଓ ସୁଟ୍ କରବାର୍ ଲାଗି ଯିମୁ, ମାନେ ଡ୍ରୋନ୍ ଉଡ଼ାବାର୍ ଲାଗି ଯିମୁ। ତ ଆମେ ଫ୍ୟାକ୍ଟ୍ରି ଯାଇଥିଲୁ, କିନ୍ତୁ କାଣା ହେଲା, ଫ୍ୟାକ୍ଟ୍ରିରେ ବନ୍ଦ ଥିଲା ମନ୍ଦିର। ତ ଆଉ ଗୋଟେ ପଡ଼ିଆକେ ଗଲୁ, ଯେନୁ କି କିଛି ଗୋଟେ ମ୍ୟାଚ୍ ଚାଲିଥିଲା, ଯେନୁ କି ଭିତରକେ ଆଲାଉ ନାଇଁ ଥିଲା ଡ୍ରୋନ୍ ସଟ୍ ନେବା ଲାଗି। ତ ଆଜି ଡ୍ରୋନ୍ ସଟ୍ ହେତ୍କି ହିଁ ହେଲା। ଯେନ୍ଟା ନେଇଛୁ ହେଟା ମୁଇଁ ଆପଣଙ୍କୁ ଘରକେ ଯାଇକରି ଦେଖାମି। ଆଉ ଇହାଦେ ଫ୍ୟାକ୍ଟ୍ରିରୁ ବ୍ୟାକ୍ କଲା ବେଲେ ସୁରୁଚି ବଜାର ସାମ୍ନାରେ ଆମେ ଗୁପଚୁପ୍ ଖାଇଦେଲୁ, ଯେନ୍ଟା କି ମୁଇଁ ଭିଡ଼ିଓ ସୁଟ୍ ନାଇଁ କଲି। ବେଲେ ଆଉ ଘରକେ ଯାଇକରି କିଛି ନା ଖାଉନା, ଗୁପଚୁପ୍ ଖାଇଲେ ଏନ୍ତେ ବି ତ ପେଟ୍ ଭରି ଯାଏସି, ଖାଇ ନା ହୁଏ କିଛି ବି। ଆଉ ଏଇଟା ଦେଖୁନ୍, ମୋର୍ ହଜବେଣ୍ଡ ଠିଆ ହେଇଛନ୍, ଏନୁ ମୌସମ୍ବି ଜୁସ୍ ସେ ଆନୁଛନ୍, ଜୁସ୍ ବି ଟିକେ ଟିକେ ପିଇଦେମୁ ଆଉ ଘରକେ ଯିମୁ। ତ ଦେଖୁଛେଁ ଫିର୍ ଘରର ସନ୍ଧ୍ୟା ବେଲର କାଣା ରୁଟିନ୍ ହବା କାଣା ନି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରେ ବିଲକୁଲ ବି କଞ୍ଜୁସି ନା କରୁନ୍, ସବସ୍କ୍ରାଇବଟା ପୁରା ଫ୍ରି ହେ, ଥରେ ସବସ୍କ୍ରାଇବ୍ କରିଦଉନ୍ ହେଲା। ତ ଅଲରେଡ଼ି ଭିଡ଼ିଓଟା ବହୁତ ଲମ୍ବା ହେଇଗଲାନ। ଭାବିଥିଲି ଯେ ଘରକେ ଯାଇକି ଭିଡ଼ିଓ ସୁଟ୍ କରମି, ଆଉ କିନ୍ତୁ ନାଇଁ କରେଁ। ଭିଡ଼ିଓ ବନ୍ଦ କରବାର ଆଗରୁ ମୁଇଁ ଇନୁ ଆଗକେ ଆପଣଙ୍କୁ ଦେଖେଇ ଦଉଛେଁ କେନ୍ତା କାଣା ଡ୍ରୋନ୍ ସଟ୍ ହେଇଥିଲା, ଆଉ ଡ୍ରୋନ୍ ସଟ୍ର ସବୁ ଏଡ଼ିଟିଂ ହଜବେଣ୍ଡ କରେଇଛନ୍। କେନ୍ତା ଲାଗଲା କାଣା ମତେ କମେଣ୍ଟ ବକ୍ସରେ ବତାବେ, କମେଣ୍ଟରେ କଞ୍ଜୁସି ନା କରବେ। ମୁଇଁ ସବୁବେଲେ କହେସିଁ ଯେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବରେ ପଇସା ନା ପଡ଼େ। ପଇସା ପଡ଼ଲା ବାଗିର୍ କାମ ଆପଣଙ୍କୁ କରବାର୍ ଲାଗି ମୁଇଁ ବିଲକୁଲ ବି ନା କହେଁ। ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ସିଓର କରବେ। ତ ଚାલો ନିହାତି ଦେଖିନେମା ଆମର୍ ଡ୍ରୋନ୍ ସଟ୍ ବାଲା ଭିଡ଼ିଓ। କେନ୍ତା ଲାଗଲା କହେବେ। ଦେଖୁନ୍, ମୁଇଁ ଆପଣଙ୍କର କମେଣ୍ଟର ୱେଟ୍ କରିଥିମି।